ସମସ୍ତଙ୍କୁ ମୋର୍ ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ତ ଆଜିର ଆଉ ଗୋଟେ ଭିଡ଼ିଓକେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଇହାଦେ ଟାଇମ୍ ହେଇଛେ 8, ଆଉ ଆୟାନ ଆଜକା ଲେଟ୍‌କେ ଉଠଲା। ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍। ଆଉ ଆଜକା ତ ବନାମି ଚକେଲ୍, ବେଲେ ତାର୍ ଲାଗି ବାଟି ସାରିଲିନ, ବାକି ନୁହେଁ ବନେଇତେଲ୍। ଆଉ ତାରପରେ ଇଟା ଦେଖୁନ୍, ସକାଲର ନାସ୍ତାର ଲାଗି ଚକେଲ୍ ବନାମି। ହେଥିର୍ ଲାଗି ବୋଲିକରି ମୁଇଁ ଇଟା ଗ୍ରାଇଣ୍ଡର ଜାର୍‌ରେ ଅରୁଆ ଚାଉଲ୍ ଆଉ ବିରିକେ ଯେନ୍ ବୁତରେଇ କରି ରଖିଥିଲି ରାତୁ, ସେଇଟା ଭଲସେ ଧୁଇ ଧୁଆ କରି ଇଟା ଦେଇନେଲିନ, ଆଉ ପାଏନ୍ ଟିକେ ଦେଇ ନେଇଛେଁ, ଇଟାକେ ବାଟ୍ମି ଚକେଲ୍‌ର ଲାଗି। ଆଉ ଆର ଇ ଛୋଟ୍ ଜାର୍‌ରେ ଅଛେ ଚଟନି ବାଟବାର୍ ଲାଗି। ଆଉ ଆଜକା ମୁଇଁ ବନାମି ଟମାଟର ଚଟନି, ପାତଲଘଣ୍ଟାରଟା। ବେଲେ ହେଟା ଗୁଟେ ଟମାଟରକେ କାଟିଛେଁ, ଆଉ ନୁନ୍, ମିର୍ଚା, ଲେସୁନ୍ ଆଉ ଅଦା କରି କରି ଇଟା ଚଟନି ବାଟ୍ମି। ଧନିଆ ପତର୍ ବି ଥିଲା, ବାକି ଧନିଆ ପତର୍‌କେ ନାଇଁ ଦେଇନ। ଆଉ ଏଇଟା ତାରପରେ ପୁରା ଭଲସେ ବାଟି ବୁଟା ସାଇଲି, ପୁରା ଚିକନ୍ କରି କରି। ଏଇଟା ପତଲା ପତଲା ଚକେଲ୍ କଲେ ବଢ଼ିଆ ଲାଗ୍‌ବା। ଆଉ ଇନୁ ଏଇଟା ଦୁଇ ନମ୍ବର ଥର ଚକେଲ୍ ବନଉଛେଁ। ଆଉ ଦିନେ ତ ବନେଇଥିଲି ଯେ ଆପଣମାନଙ୍କୁ ଦେଖେଇଥିଲି। ଆଉ ଏଇଟା ଚଟନି କେତେ ସୁନ୍ଦର ଆଉ ବହୁତ ଟେଷ୍ଟି ବି ଲାଗୁଥିଲା। ତାରପରେ ଏଇଟା ବାଟି ବୁଟା ସାଇଲି, ଆଉ ଉଧା ବଡ଼ା ମୁଇଁ କିଛି ବି ନାଇଁ କରିଥେଇନ। ତାରପରେ ଏଇଟା ଆମର୍ ଆୟାନ ଖେଲୁଛେ। ଏଇଟା ସବୁ ବନେଇ ବୁନା ସାଇଲେ, ସବୁ ନାସ୍ତା ପତର୍, ଏଟା ଉଧା ବୁଡ଼ା କର୍ମି ବୋଲି। ଆଉ ନାଇଁ ହେବାର୍, ସଖାଲୁ ପୁରା ଉଠୁନ୍ ସାର୍ ଗାଧି ନାଇଁ ହେବାର୍ ନ। ତାରପରେ ଏଇଟା ଆୟାନ ହେ ଖରା ଯେନ୍ ଟିକେ ବାଜୁଛେ, ହେନ୍‌କେ ହେଟା ଖେଲୁଥିଲା। ଭିଡ଼ିଓ ବନଉଥିଲି ବେଲେ ଠିକ୍ ଟାଇମ୍‌କେ ହେଟା ନାଇଁ ଖେଲଲା। ଆପଣମାନେ ତ ଦେଖଲେ, ସେ ଭିଡ଼ିଓ ଅନ୍ କଲି କି କେନ୍ତା ଦେଖୁଥାଏ ଯେ ହେଟା। ଆଉ ତାହାକେ ଏଟା ଦୁଇଟା ଚୁଣ୍ଟି ବନେଇ ନେଇଛେଁ ତାର୍। ବେଶୀ ଯଦି ଗରମ୍ ମାନେ କି ତାର୍ ବାଲ୍ କିନି ଏନ୍ତା ହଉଛେ ଯେ ସେ ଗୁଟେ ଚୁଣ୍ଟି କରବ ବୋଲେ ପଛାଡ଼ଟା ମାନେ ନାଇଁ ଧରାବାର୍, ଆଉ ଆଗାଡ଼ଟା ମାନେ ଧରଉଛେ। ବୋଲେ ଦୁଇଟା ଚୁଣ୍ଟି କଲେ ଭଲସେ ଧରଉଛେ ଟିକେ ବାଲ୍‌ଟା। ବେଲେ ହେଲେ ବି ଅଗଲି ଯାଉଛେ। ଫେର୍ ବି ସେ ଗୁଟେ ଚୁଣ୍ଟି ଅପେକ୍ଷା ଦୁଇଟା କଲେ ବଢ଼ିଆ ସେ ଧରଉଛେ, ବେଲେ ହେଟା ଦୁଇଟା ଏକା କରି ପକେଇଛେଁ। ଆଉ ନା କହନ କି ହେଟା ବି କି ମହା କଷ୍ଟ ଏ, ତାର୍ ଚୁଣ୍ଟି ବନାବାଟା କେଡ଼େ କଷ୍ଟ, ନାଇଁ ଦେଖେ ବିଲକୁଲ୍। ଆଉ ହେଟା ତାର୍ ଲାଗି ଗୁଟେ ଚକେଲ୍ ବନେଇ ନେଇଛେଁ। ଆଉ ତାର୍ ସାଙ୍ଗେ କଦେଲ୍ ବି ଆଗରୁ ସଖାଲୁ ସେ ହେଟା ଖାଇଥିଲା ନ, ବେଲେ ହେଟା ତାହାକେ ଚକେଲ୍ ହେଟା ବନେଇ କରି ଟିକେ ଟିକେ ଖୁଅଉଛେଁ। ଆଉ କାଣା ନାନୀଟେ ପଚରେଇଥିଲେ କାଣା ଖୁଆସ ବୋଲିକରି, ବେଲେ ସବୁ ଜିନିଷ୍ ଆମେ ଯାହା ଖାଏସୁଁ କିନି ତାହାକେ ସବୁ ଜିନିଷ୍ ଖୁଆସିଁ। ସଖାଲୁ ଜାଣେ ଜାଣେ ନାସ୍ତା କରସୁଁ ବି, ଇହାଦେ ସେରେଲାକ୍ସକେ ହେତ୍କି ପସନ୍ଦ ନାଇଁ କରବା ବେଲେ ସେରେଲାକ୍ସକେ ନାଇଁ ଦେବାର୍ ନ, ନାଇଁ ହେଲେ ସବୁ ଜିନିଷ୍ ନାସ୍ତା, ବିସ୍କୁଟ୍ ଖାଏସି, ଚକେଲ୍, ତାରପରେ ଉପମା, ସୁଜି, ସିମେଇ ସବୁ ଖାଏସି। ଆଉ ଇଟା ଦେଖୁନ୍, ପାତଲଘଣ୍ଟା କାଟିଥିଲି ବେଲେ ତରକାରୀର ଲାଗି କେତେ ସୁନ୍ଦର ଦିଶୁଥିଲା ଯେ ଭିଡ଼ିଓ ଟିକେ ବନେଇ ପକେଇଛେଁ। ଆଉ ଏଟା କିନି ସବୁ କଟା ବଛା କରି କୁରା ନେଲି, ଆଉ ତାରପରେ ଗୁଧା ବୁଡ଼ା କଲି, ନାସ୍ତା ବନେଇ ସାଇଲି କି, ତାରପରେ ଗୁଧା ବୁଡ଼ା କରି ସାଇଲି କି ଇଟା ପୂଜା ପୂଜି ଟିକେ କରିନେଲି। ଆଉ ମୋର୍ ମହାପୁରୁଷ ଷ୍ଟାଣ୍ଡ କେନ୍ତା ଦିଶୁଛେ ଯେ ବତାବେ, କେତେ ସୁନ୍ଦର ପୁରା ପୂଜା କରିଛେଁ, ଭଲ୍ ଦିଶୁଛେ। ଆଉ ଏଟା କହେମି ବୋଲୁଥିଲି ଯେ, ତ ଇହାଦେ ଟାଇମ୍ ହେଇଛେ 6:30, ଆଉ ଆମର୍ ଆୟାନ ଶୁଇଛେ। ଆଉ ମୁଇଁ ଇହାଦେ ରନ୍ଧାବଢ଼ା ଷ୍ଟାର୍ଟ କରିନେଲିନ। ତ ଭାତ୍, ମାନେ କି ଚାଉଲ୍ ଲଗାଲିନ। ଆଉ ଇହାଦେ ଜଷ୍ଟ ଚାଉଲ୍ ଲଗେଇଛେଁ, ଆଉ ଦାଏଲ୍ ବି ଇହାଦେ ଲଗେଇଛେଁ। ତ ଏଇଟା ଟିକେ ଫୁଟଲେ ଢାପି ନେମି ଦାଏଲ୍‌କେ। ଆଉ ଏଇଟା ଚାଉଲ୍ ଲଗେଇଛେଁ, ଜଷ୍ଟ ଏଇଟା ଫୁଟୁଛେ ଏଇଟା। ଆଉ ଏଇଟା ଗରମ ପାଏନ୍ ଟିକେ ଆୟାନର ଲାଗି ଉଲଚି ନେଲି, ଅଲଗେଇ ନେଲି, ଏଇଟା ଶୀତିଲେ ପିଇବା ବୋଲିକରି। ଆଉ ଏଇଟା ଦେଖୁନ୍, ଏଜକା ଆସିଛେ ନୂଆ, ମାନେ କି ନୂଆ ଏଇଟା ଅର୍ଡ଼ର କରିଥିଲି। ଖୁରିକିନା ଏଇଟା ଇନୁ କିନି ଉବଡ଼େ ଉବଡ଼େ ରଖୁଥିଲି ଇନୁ, ବେଲେ ହେଥିର୍ ଲାଗି ଇନୁ ବହୁତଟେ ପେନ୍ ପେନ୍ ବାଗିର୍ ହେଇଯାଉଥିଲା ଆଉ ଥର୍ ଥର୍ ପୁଛବାର୍‌କେ ବି ଲାଗୁଥିଲା। ବେଲେ ଏଇଥିରେ କାଣା କି ରଖିନେଲେ ପେନ୍ ପୁନାଟା ପଲେଇ ଯିବା ବୋଲିକରି ଡାଲା ଡୁଲିରେ ଯେନ୍ତା ଆମର୍ ଘର୍ ମାନକେ ରଖସୁଁ, ବେଲେ ଏଇଟା ଗୁଟେ ଅର୍ଡ଼ର କରି ପକେଇଛେଁ। ତ ଏଜକା ଏଇଟା ଅର୍ଡ଼ର କରିଥିଲି ମିଶୋରୁ। ଆଉ ଆପଣମାନେ ତ ଗଲା ଭିଡ଼ିଓରେ, ଜଷ୍ଟ ଇହାଦେ ଏଡ଼ିଟ୍ କରି କରି ଅପଲୋଡ଼ କରିଛେଁ, ତ ଗଲା ଭିଡ଼ିଓ ତ ଦେଖିଥିବେ ଆପଣମାନେ ଯେ ଏସି ଆସିଛେ ବୋଲିକରି ହେଟା। ଆଉ ମାନେ କି ଏସି ଆସିଛେ ବୋଲିକରି, ଆଉ ତାରପରେ ହେଟା ଆସଲେ, ଆଉ ଫିଟିଂ କରବା ଲାଗି ଫେର୍ ଇଲେକ୍ଟ୍ରିସିଆନଟେ ଆସଲେ, ଆଉ ହେଟା ଫିଟିଂ କରିଛନ୍ ଆଉ ଏସି ଚଲଲାନ। ଶନିବାର ଦିନେ ହେଇଟା ଆସଲା, ତାରପରେ କମ୍ପାନୀ ଥ୍ରୁରୁ ଏଟା ଲଗାବାର୍‌କେ ସବୁ ଆସଲେ। ତାରପରେ ହେମାନେ ତ କାଣା କି ଲାଇନ୍ ଲୁନ୍ ଟା କନେକ୍ସନ୍ ହେମାନେ ନାଇଁ ଦେଇ, ବେଲେ ଇନିର୍ ଇଲେକ୍ଟ୍ରିସିଆନ୍ ଗୁଟେକେ କହିକରି, ମାନେ କି ଇନିର୍ ଯେନ୍ ଅଛି ମେଣ୍ଟେନାନ୍ସ ଅଫିସରୁ, ସେନୁ କହିକରି ଆମେ ହେଟା ଗୁଟେ ଫୋନ୍ କଲେ, ଆଉ ଏଟା ଆସିଥିଲେ। ବେଲେ କାଏଲ୍‌କା ସବୁ ଏସିରେ ଦେଇଛନ୍, ଲାଇନ୍ କନେକ୍ସନ୍ ଦେଇଛନ୍। ଇଥିରେ ଏକା ସବୁ ଅଛେ, ଖାଲି କିନି ଯେନ୍ ମାନେ ଯେନ୍ ଜିନିଷଟାକେ ଯେନୁ ଫିଟିଂ କରବାର୍ କଥା, ଖାଲି ନାହେଲେ ସବୁ କନେକ୍ସନ୍ ମାନେ ଦିଆ ହେଇଛେ, ଖାଲି ସେ ସାମାନ ଆନିକରି ଲଗାବାରେ। ବେଲେ ହେଇଟା ସବୁ ଫିଟିଂ ହେଲା, ଏସି ବି ଚଲଲାନ, ଆଉ ଟିକେ ଟିକେ ଖରା ବି ହେଇ ବସଲାନ। ବେଲେ ଏସିଟା ବି ଏଥର କାମ ଦେବା। ହେ 2 ଦିନ ଟିକେ ପ୍ରୋବ୍ଲେମ୍ ହେଲା ଆମକୁ। ଆଉ ତାରପରେ ତ ବର୍ଷା ହେଲା, ବର୍ଷା ଦିନେ 2 ଦିନ ଛଡ଼ା ଲେଖା ହଉଥିଲା, ଦିନେ ଛଡ଼ା ଲେଖା ବି ହଉଥିଲା, ଆଉ ଲଗାତାର ବି ଟିକେ ଟିକେ ହେଲେ ବି ବର୍ଷା ହଉଥିଲା। ବେଲେ ପାଗର ଲାଗି ହେତ୍କି କିଛି ଫରକ ନା ପଡୁଥେ। ତ ହେନ୍ତା କଥା ଏ, ଆପଣମାନେ ଭିଡିଓରେ କଣ୍ଟିନ୍ୟୁ ଥାଉନ୍। ଆଉ ଯେ ଦେଖୁନ୍, ତ ହେଇଟା କହେମି ବୋଲୁଥିଲି ଯେ, ଏଟା ହେ ଖୋଲ ଯେନ୍ ଅଛେ, ଏଟା ଦେଖି ପାରୁଥିବେ, ହେ ଖୋଲଟା ଉପରେ ଥୁଇବାରେ ବେଲେ ମୁଇଁ ଏକଲା ନାଇଁ ରଖି ରୁଖା ପାରେ ବୋଲିକରି ହେ ଖୋଲକେ ନାଇଁ ରଖବାର୍ ତେଲ୍, ବାକି ସବୁ ରଖଲି ନା। ହେ ଖୋଲ ଆଉ ଗୁଟେ ଖୋଲ ଅଛେ, ବେଲେ ଉପରେ ବେଲେ କିନି ଗଡରେଜ ମାନଙ୍କର ଉପରେ ରଖିନେମି। ଆଉ ଭଲ୍ ସେ କ୍ଲିନ୍ କଲେ ଯାକି ଯେ ଭଲ୍ ଲାଗ୍‌ବା, ସବୁ ଜିନିଷ୍ ମାନେ ଥାବେ ଥାବେ ରଖଲେ ଯାଏ। ଆଉ ଇହାଦେ ହେଟା ସୁଇଛେ ବେଲେ କିନି ସବୁ କପଡ଼ା ଲତାକେ ହେତ୍କି ଦିନୁ ସେ ଆନଲାଟା ମାନେ ବି ଭଲ୍ ସେ ନାଇଁ ଥୁଇଥେଇତା। ଆଉ ଯେନ୍‌ଟା ଯେତେବେଲେ ଦରକାର କିନି ହେଟା ବାହାର କରି କରି କିନି ପିନ୍ଧା ପୁନ୍ଧି କରି ନଉଥିଲୁ। ଆଉ ହେନ୍ତେ ମୁଇଁ ଉଲି ଆନିକରି ବି ଚଉତି ଭଲ୍ ସେ ନାଇଁ ପାରୁଥି, ଏନ୍ତା ହେଇଯାଉଥିଲା ଯେ କେନ୍ କାଣା ଆନୁଥିଲୁ, କେନ୍ କାଣା। ଏଟା ଦେଖିଲେ ତ ଆପଣମାନେ, 2-3 ଦିନ ଏସି ହେରେ ଏକା ପଲେଇଗଲା। ତାରପରେ ସବୁ ଜିନିଷ୍ ଖଞ୍ଜା ବୁଡ଼ା ଚାଲିଛେ। ତ ହେନ୍ତା କଥା। ଆଉ ଏଥର ଘର ଦ୍ୱାର ଟିକେ, ଆଉ ଇନୁ କେତେ, କାଣା କା ହେଟା ନି। ତାରପରେ କହେମି ବୋଲୁଥିଲି କି, ଆମର୍ ଆୟାନକେ, ଇଆଡ଼େ କେନ୍ତା କରି ପକାସି। ତ ଏଟା କହେମି ବୋଲୁଥିଲି ଯେ ଆମର୍ ଆୟାନକେ, ଆଉ ସେଟା କହେମି ବୋଲୁଥିଲି, ଏଟା ଦେଖି ପାରୁଥିବେ ମହାପୁରୁଷ ଷ୍ଟାଣ୍ଡ ହେନୁ ଲଗେଇଛୁ, ଏଟା ହଲ୍‌ରେ ଏକା ମୁଇଁ ଲଗେଇ ପକେଇଛେଁ। ଆଉ ଇ ଭିତରେ, କାଣା କି ଲଗେଇନେମି ବେଲେ, ବେଡରୁମରେ ଲଗେଇନେଲେ କିନି ଆୟାନ କେତେବେଲେ ଶୁଇଥିବା, ପୂଜା କରବ, କାଣା କରବ ବେଲେ ମାନେ ଉଠିଯିବା ବୋଲିକରି। ତ ହେଥିର୍ ଲାଗି ହଲ୍‌ରେ ବି ଲଗେଇନେଲି, ଆଉ ଜାଗା ବି ମତେ ଭଲ୍ ଲାଗଲା, ଆଉ ଇନୁ ବଢ଼ିଆ ବି ଲାଗବା। ତ ହେଥିର୍ ଲାଗି ବୋଲିକରି ଇନୁ ଏକା ଲଗେଇ ପକାଲି। ଆଉ ଫ୍ୟାନ୍ ଚଲୁଥିବା, କାଣା ପୂଜା କଲା ବେଲେ ଆୟାନ ଫେର୍ ଉଠି ଯାଏସି, ଇଟାକେ ଅଫ୍ କରିନେଲେ ପଙ୍ଖାକେ। ତାରପରେ ଘଣ୍ଟି ବଜାବ, କେନ୍ କାଣା କରବ ବେଲେ କିନି ଉଠିଯିବା ବୋଲିକରି ମୁଇଁ ଇନୁ ଏକା ଆମେ ଡିସାଇଡ୍ କଲୁ ଯେ ହେନୁ ଏକା ହଲ୍‌ରେ ଏକା ହେନୁ ଲଗେଇନେମୁ ବୋଲିକରି। ତ ଅଧା ବେଗ୍ ମାନେ ବି, ପୁରା ସେ ବେଗ୍ ଗୁଟେ ଅଛେ ସେ ଆଡ଼ର୍, ହେ ବେଗ୍ ଆଉ ହେ ଖୋଲ୍ ମାନେ ଯେନ୍ ଦୁଇଟା ଅଛେ, ଏଟା ଖାଲି ନା ରଖବାର୍ ତେଲ୍। ଆଉ ଇନୁ କେତେ ହେଲେ, ଭଡ଼ା ଘରେ କେତେ ସଜା ବୁଜା ହେଲେ କରବ, ଫିର୍ ବି ଯାହା ହେଇପାରବା କରମି। ବାକି ଇ ଥର ଇ ମାସ ଟିକେ ଆମର୍ ହେତ୍କି ତାର୍ ମାନେ ସଜା ବୁଜା ଜିନିଷ୍ ଘିନବାର୍‌ଟା ହେଇ ନାଇଁ ପାରେ, ଧୀରେ ଧୀରେ କରି ଘିନମୁ। ତ ଆପଣମାନେ ତ ଦେଖିଲେ ଯେ, ଘର୍ ବି ଭଡ଼ାରେ ଏ, ଆଉ ଏସି ସବୁ ଘିନା ବିକା, ଏସିରେ ତ ପୁରା ବଡ଼ ଖର୍ଚ୍ଚା। ଆଉ ଏଥି ରେଟ୍‌ଟା ମୁଇଁ ଆପଣମାନଙ୍କୁ ନା କହିନ, ତ ଆପଣମାନେ ଚାହିଁଲେ ଫ୍ଲିପକାର୍ଟରେ ଦେଖିପାରବେ ଏଥିର୍ ରେଟ୍‌ଟା। ଆଉ କମ୍ପାନୀ ହଉଛି ମାର୍କ୍ୟୁର, ଆଉ ରେଟ୍ ବି ଦେଖିପାରବେ। 1 ଟନ୍‌ର ଇନୁ ବେଶୀ ଏଲାଉ, ମାନେ କି ନି କହିଲେ କି 1 ଟନ୍ ମିନିମମ୍, ସରି, ମ୍ୟାକ୍ସିମମ୍ 1 ଟନ୍‌ର ହିଁ ଲଗାବ ବୋଲିକରି, ବେଲେ 1 ଟନ୍‌ର ହିଁ। ଆଉ ଇନୁ ଛୋଟ ରୁମ୍ ମାନେ ବେଲେ କେତେ ହେଲେ 1 ଟନ୍‌ର ହିଁ ଆମକୁ କାଫି ହେଇଯିବା ବେଲେ, ହେଟା ମଗାଲୁ। ଆଉ ଆପଣମାନେ ଚାହିଁଲେ ଫ୍ଲିପକାର୍ଟରେ ଦେଖିପାରବେ ରେଟ୍, ଆମାଜନରେ ଅଲଗା ଥିବା, ଆମାଜନରେ ତୁମେ ଆମେ ନା ଦେଖି, ଫ୍ଲିପକାର୍ଟ ମୁଇଁ ନା ଦେଖି ବୋଲ ତ ଆପଣ ଦେଖିଥିବେ କେତେ ସବୁଥି କମ୍ପେୟାର କରିଥିବେ, ମୁଇଁ ନା ଦେଖିନା କେତେ କେତେ ଅଛି। ଫ୍ଲିପକାର୍ଟରେ ଦେଖିପାରବେ ଆପଣମାନେ, ଅଲଗା ଅଲଗା ମାନଙ୍କର ଥି ଅଲଗା ଅଲଗା ରେଟ୍ ବି ବତାସି। ତ ହେଟା ହେନ୍ତା କଥା। ଆଉ କାଣା କହେମି ବୋଲଲି, କେତେ ଦୂର କେତେ ଦୂରକେ ପଲେଇ ଗଲି। ତ ଆଉ ଯେ, ଜଣେ ପଚରଉଥିଲେ କି, ଆୟାନକେ ଆମର କାଣା ଖୁଆସ ବୋଲିକରି। ତ ଆୟାନକେ ମୁଇଁ ସବୁ କିଛି ଖୁଆସି, ସବୁ କିଛି ବେଲେ କିନି ଆଗରୁ ତ ହେନ୍ତା କିଛି ନା ଖାଉଥି, ଖାଲି ସେରେଲାକ୍ସ ଦୁହି ବେଲ ଏନ୍ତା କରି ଖାଉଥିଲା ବି, ବାହାରିଆ ଜିନିଷ୍ କଥା କହୁଛେଁ। ତ ସବୁ ଜିନିଷ୍ ଖୁଆସି, ଉଠିଗଲାନ ଏଦେ। ସବୁ ଜିନିଷ୍ ଖୁଆସି, ମାନେ କି ଆମେ ଯେତେବେଲେ ଜାଣା ଖାଉଥିସୁଁ କିନି ସେଟା ହିଁ ଖୁଆସି ମୁଇଁ ତାକେ। ଏକ୍ସଟ୍ରା ଜିନିଷ୍ ବେଲେ, ଭାତ୍ ଦାଏଲ୍ ଖାଏସି, ଦାଏଲ୍ରେ ଗାଜର ଟିକେ ପକେଇ ନେସି, ନହେଲେ ଅମୃତ ମଡ଼ା ଏଇଟା ମାନେ ତ ନାଇଁ ଆନବାର୍ ତେଲ୍ କେ କେଭେ। ଘରେ ଥିଲା ବେଲେ ଥରେ ଅଧେ ଦେଇଛେଁ ଖାଇବାର୍ କେ, ଥରେ ବହୁତ ଥର ଦେଇଛେଁ ଅମୃତ ମଡ଼ାଟା ଟିକେ ଅଧେ, ଯେନ୍ ଥର ରାନ୍ଧୁ କହୁନ୍ ତ, ଖାଇବାର୍ କେ ଦେଇଛେଁ। ତାରପରେ ଆଲୁ ଦେଇନେସି, ତରକାରୀରେ ସିଝାଲାଟା କି ସଥିଲାଟା ଟିକେ ବାହାର କରି କରି ତାର୍ ଲାଗି। ଆଉ ଯେ ଇହାଦେ ତ ମୁଇଁ ସବୁ ସେ ଶାଗ୍, ଯେନ୍ ଶାଗ୍ ବି ଟିକେ ଟିକେ ରାନ୍ଧୁଛେଁ କିନି, ସେ ଶାଗ୍ ବି ଟିକେ ଟିକେ ମିଶେଇ ମିଶେଇ ଦଉଛେଁ। ମା ବି ସେନୁ ଖୁଆଲା ବେଲେ କିନି ଖୋଉଥିଲେ ଶାଗ୍ ବି, ଯେନ୍ ଶାଗ୍ ବି ରାନ୍ଧଲେ ଆମେ ତାହାକେ ଟିକେ ଟିକେ ଖୁଏଇ ନଉଥିଲୁ। ତ ଆଉ ଆପଣମାନଙ୍କୁ ତ ଦେଖାମି ଜାଣା ଯାହା ବି ହେଇପାରବା। ତ ଭିଡିଓରେ, ଇହାଦେ ତାର୍ ବାପା ଯାଇଛନ୍ ଅଫିସ୍, ଆଉ ମୋର୍ ସବୁ କାମ୍ ଧାମ୍, ହେଟା ଗଲେ ଅଫିସ୍ 3:30 ବଜେ ଆଡ଼େ, 3:30-4 ବଜେ ଆଡ଼େ। ଆଉ ହେଟା ଆୟାନ ଶୁଇଲା 4:30 ବଜେ ଆଡ଼େ। ତାରପରେ ଶୁଇଲା କି ମୋର୍ ଖୁରିଗିନା ମଜାମୁଜି ଥିଲା, ତେଲ୍ ନାଇଁ ମାଜି ପାରିଥି। ବେଲେ ହେଟା ଖୁରିଗିନା ଟିକେ ମାଜିଲି, ଆଉ କପଡ଼ା ଲତା ବେଗ୍ ମାନଙ୍କଟା ସବୁ ଥିଲା ଯେ ଥୁଇଲି କପଡ଼ା ଲତା ଟିକେ ବାଗି। ଆଉ ତ ହେଟା ରନ୍ଧାବଢ଼ା ଷ୍ଟାର୍ଟ କଲିନ, ରମ୍ପା କୁରା ହେଲି। ଆଉ ଆଜିର ଭିଡିଓକେ କେନ୍ତା ଲାଗଲା ଯେ କମେଣ୍ଟ କରି କରି ବତାବେ। ଯଦି ଯେନ୍ ମାନେ ବି ମୋର୍ ଚ୍ୟାନେଲରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିନେବେ, ଭିଡିଓ ଭଲ୍ ଲାଗଲେ ଲାଇକ୍ କରିନେବେ, ତ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ସେୟାର ଟିକେ କରିନେବେ। ଆଉ ମୁଇଁ ଯାହା କିଛି ପ୍ରାୟ ଜିନିଷ୍ ତ ଆପଣମାନେ ଭାବୁଥିବେ କି ଅନଲାଇନ୍ ଅର୍ଡର କରୁଛ, ଅନଲାଇନ୍ ଅର୍ଡର କରୁଛ, ବେଲେ କିନି ଇନୁ କେନୁ କେନ୍ ଜିନିଷ୍ କାଣା ଅଛେ ଯେ କେନ୍ତା କରି ହେଲେ ଜାନବ? ଆଉ ବେଶୀ କରି କିନି ଆଉ ଗୁଟେ କଥା ହଉଛେ, ରେଟ୍ ହିସାବେ, ଅନଲାଇନ୍ ଦେଖବ ବେଲେ ଦେଖ, କେନ୍କେ ଗୁଟେ ଯିବ, ଖୁଜବ ବେଲେଟେ, ତାରପରେ ଚାଲି ଚାଲି ଯାଅ କି ଗାଡ଼ି ଥି ଯାଅ, ସେଟା ବି ଅଲଗା ଏ। ବେଲେ ହେଟାକେ ସବୁ ଜିନିଷ୍କେ ଦେଖିକରି ଅନଲାଇନ୍ରେ ବି ବହୁତ ଭଲ୍ ଭଲ୍ ଜିନିଷ୍ ମିଲି ଯାଉଛେ କମ୍ ପ୍ରାଇସ୍ରେ। ତ ଆମେ ବେଶୀ କରି ଅନଲାଇନ୍କେ ଇଟା କରୁଛୁଁ। ଆଉ ବାହାର ଜିନିଷ୍ ମାନେ ବି ଘିନା ଘୁନି କରୁଛୁଁ। ଆଉ ଇ ମାସଟା ଯାଇକି ତ ମତେ ଯାହା ଲାଗୁଛେ ଏନ୍ତା ଘିନା ବିକା ଇ ସବୁ ଜିନିଷ୍ରେ କଟିଯିବାନ ପୁରା। ଯେତ୍କି ଦିନୁ ସେ ଆସ୍ଲୁନ, 8-9 ଦିନ ହେଇଗଲାନ, ହେତ୍କି ଦିନୁ ସେ ଖାଲି ଘିନା ବିକା ସବୁଦିନ ଚାଲିଛେ ତେ। ତ ବଡ଼୍ ଜିନିଷ୍ ଘିନିଛୁଁ ବେଲେ ଇହାଦେ ହେ ଯେନ୍ AC। ଆଉ ହେନ୍ତା ଆଉ ଯେ, ଆପଣମାନେ, ମାନେ କି, ମୋର୍ ଭଏନ୍ଟେ କହୁଥିଲେ କି, ହୋମ୍ ଟୁର୍ର ଭିଡିଓ ଦେଖାବ ବୋଲିକରି, କୋଲକାତାର ହୋମ୍ ଟୁର୍ର ଭିଡିଓ ଦେଖାବ ବୋଲିକରି। ବେଲେ ଇ ସବୁ ଜିନିଷ୍ ସେଟ୍ ହେଇଯାଉ ଭଲସେ, ମୁଇଁ ହୋମ୍ ଟୁର୍ର ବି ଭିଡିଓ ବନାମି ଆଉ ଆପଣମାନଙ୍କୁ ଦେଖାମି। ତ ଏନ୍ତା କହେବାର୍କେ ଚାହୁଁଥିଲି। ଆଉ ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ ଏତେ ସାରା କମେଣ୍ଟ କରୁଥିବାର ଲାଗି। ଆଉ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ ହେନ୍ତା କରି ନଉଥିବେ ଯେ, ଭଲ୍ ଲାଗୁଥିବା, ମାନେ କି ଭିଡିଓ ଛାଡ଼ବାର୍କେ, ଇଟା ଲାଗୁଥିବା, ଏକ୍ସାଇଟମେଣ୍ଟ ଲାଗୁଥିବା। ଆଉ କେଲକା ହେଲେ ଛାଡ଼ମି, ଏନ୍ତା ହେଇଯାଉଛେ ଯେ କିନି ପୁରା ତାର ଇଥିର ଲାଗି ବେଶୀ କରି ସେ କେନ୍ସି ଜିନିଷ୍ ଯେନ୍ ସେଟ୍ ନାଇଁ ହେଇପାରବାର୍ ତେଲ୍ କିନି, ହେଥିର୍ ଲାଗି ଟିକେ ଟାଇମ୍ ଲାଗି ଯାଉଛେ। ଆଉ ହେନ୍ତା ଏକା ହେବା, କେଁ କର୍ମା, ଛୁଆ ଛୋଟ୍ ଅଛେ, ବଡ଼୍ ହେଲେ, କେନ ପୁରା ଦିନ୍କେ ଦିନ୍ ହେଲେ ଛାଡ଼ି ହେବା। ଫିର୍ ବି ମୁଇଁ ଚେଷ୍ଟା କର୍ମି ଦିନେ ଛଡ଼ା, ସରି, ଦିନ୍କେ ଦିନ୍ ପୁରା, ଡେଲି ଛାଡ଼ବାକେ। ବାକି, କିଛି ଗୁଟେ କାମ୍ ପଡ଼ି ପୁଡ଼ା ଯଦି ଯିବା ବେଲେ ନା ଦିନେ ଛଡ଼ା ବି ଗ୍ୟାପ୍, ଦିନେ ଦୁଇ ଦିନ ଛଡ଼ା ବି ଗ୍ୟାପ୍ ହେଇଯିବା। ବାକି, ଭିଡିଓଟା ଏନ୍ତା କଣ୍ଟିନ୍ୟୁ ଛାଡ଼ୁଥିମି, ଏନ୍ତା ସପୋର୍ଟ କରୁଥିବେ। ଆଉ ଯେ ଆଜିର ଭିଡିଓକେ ଇନୁ ହିଁ ଏଣ୍ଡ କରିନେବାନ, ବେଶୀ ବକ୍ ବକ୍ କରି ବି ନାଇଁ ଦିନ। ତ ଭିଡିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ କରିନେବେ, ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ସେୟାର କରିନେବେ। ଆଉ ଯେନ୍ ମାନେ ମୋର୍ ଚ୍ୟାନେଲରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିନେବେ। ତ ରହୁଛେଁ, ଟାଟା।